ଜୁହାର, ନମସ୍କାର। ମୋର୍ ଚ୍ୟାନେଲ୍ ଅନ୍ୱେଷା ମହାପାତ୍ର ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଫେର୍ ସେ ଆପଣମାନଙ୍କର ସ୍ୱାଗତ କରୁଛେଁ। ମୋର୍ ଆଗର୍ ଭିଡିଓ ମାନକେ ବି ଯେନ୍ ଯେନ୍ ମାନକୁ ପସନ୍ଦ ଆଇଛେ ଆଉ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରିଦେଇଛନ୍, ସେମାନକୁ ବହୁତ ବହୁତ ଧନ୍ୟବାଦ। ଆଉ ଯେନ୍ ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରି ଆଉ ଲାଇକ୍, କମେଣ୍ଟ ନାଇଁ କରି, ସେମାନେ ପ୍ଲିଜ୍ ସବସ୍କ୍ରାଇବ୍ ଆଉ ଲାଇକ୍, କମେଣ୍ଟ କରିଦଉନ୍। ଆଉ ସାଇଡ଼୍‌ରେ ଥିବା ବେଲ୍ ଆଇକନ୍‌କେ ଦବେଇ ଦଉନ୍। ବେଲ୍ ଆଇକନ୍‌କେ ଯଦି ଆପଣମାନେ ଦବେଇ ଦେଇଛନ୍, ମୋର୍ ନୂଆ ଭିଡିଓ ଆସୁନ୍ ସାର୍ ଆପଣମାନଙ୍କର ପାଖେ ଗୁଟେ ନୋଟିଫିକେସନ୍‌ଟେ ଆଏବା। ସମ୍ବଲପୁର ଡିଷ୍ଟ୍ରିକ୍ଟର ଲରପଙ୍ଗର ଲକ୍ଷ୍ମୀ ଡୁଙ୍ଗରି ପାହାଡ଼ ତଲେ ଅଛନ୍ ଆମର୍ ମା ଅନ୍ଧାରପାଟ। ବହୁତ ଲୋକମାନେ ଏନକେ ମାନସିକ କରି ଆଏସନ୍, ଆଉ ସେମାନଙ୍କର ମାନସିକ ପୁରା ହେସି, ଇଟା ସେମାନଙ୍କର ବିଶ୍ୱାସ ଅଛେ। ତ ଚାଲୁନ୍ ଆମେ ଆଜି ମା ଅନ୍ଧାରପାଟ ବାରେରେ ଜାନମା। ଲରପଙ୍ଗରୁ ହୀରାକୁଦ ଗଲା ବେଲେ ରାଜାପଡ଼ା ଛକର ଲେଫ୍ଟ ସାଇଡ୍ ମା ଅନ୍ଧାରପାଟକେ ଯିବାର ରାସ୍ତା ଅଛେ। ଦେଖୁନ୍, ଇନୁ ଗୁଟେ ବୋର୍ଡଟେ ବି ଲଗା ହେଇଛେ। ଇ ରାସ୍ତାରେ ଗଲା ବେଲେ ରାଇଟ୍ ସାଇଡ୍‌ରେ ଗୁଟେ ବଡ଼ ପାଏନ୍ ଟାଙ୍କିଟେ ଅଛେ। ଇଟା ଲେଫ୍ଟ ସାଇଡ୍‌ରେ ଲରପଙ୍ଗର RI office ଅଛେ। ଦେଖୁନ୍, ଇଟା ସେ RI office ଆଏ। ଗଲା ବେଲେ ରାସ୍ତାରେ ବହୁତ ଭଲ୍ ଆଉ ସୁନ୍ଦର ଆଶ୍ରମଟେ ଅଛେ। ଆପଣମାନେ ଯଦି ଆଶ୍ରମକେ ଦେଖବାର୍ ଲାଗି ଚାହେବେ, କମେଣ୍ଟ କରିଦେବେ, ମୁଇଁ ମୋର୍ ନେକ୍ସଟ ଭିଡିଓରେ ଆପଣମାନଙ୍କୁ ଇ ଆଶ୍ରମ ଦେଖାମି। ଇଟା ଦେଖୁନ୍, ସରକାର ସାଇଡ୍‌ରେ ଲେବର ମାନକର୍ ଲାଗି କ୍ୱାର୍ଟର ବି ବନେଇଛେ, କିନ୍ତୁ ଏବେ କରୋନା ଲାଗି ଇଟା ବନ୍ଦ ହେଇଯାଇଛେ। ଏବେ ପହଞ୍ଚି ଗଲା ଆମେ ମନ୍ଦିର। ଦେଖୁନ୍, ଇତାର ଭିତରଟା କେନ୍ତା ଚାରିଆଡ଼େ ବାଉଣ୍ଡ୍ରି ବନା ହେଇଛେ। ଦେଖୁନ୍, କେତେ ସୁନ୍ଦର ଜାଗା ହେଇଛେ। ଇନ୍ କେତେ ଲୋକ୍ ମାନେ ପିକନିକ୍ ବି କରି ଆଏସନ୍। ଆପଣମାନେ ବି ଆପଣମାନକର୍ ଫ୍ୟାମିଲି, ଆପଣମାନକର୍ ଫ୍ରେଣ୍ଡ ସାଙ୍ଗେ ଆସୁନ୍ ଆଉ ଇ ଜାଗାକେ ଏନ୍ଜୟ କରୁନ୍। ଦେଖୁନ୍, ଇନୁ ଗୁଟେ କୁଆଁଟେ ବି ଅଛେ, ଆଉ ଇ କୁଆଁର ପାଏନ୍ କେଭେ ବି ନାଇଁ ଶୁଖେ। କିନ୍ତୁ ଏବେ କୁଆଁକେ କେହି ବି ୟୁଜ୍ ନାଇଁ କରବାର୍। ଲକ୍ଷ୍ମୀ ଡୁଗୁରି ପାହାଡ଼ ତଲେ ପାଞ୍ଚଟା ଗଛ୍ ତଲେ ପୂଜା ପାଉଛନ୍ ମା ଅନ୍ଧାରପାଟ। ଇନକେ ଓଡ଼ିଶା ଆଉ ଓଡ଼ିଶା ବାହାରୁ ବି ଲୋକମାନେ ଆଏସନ୍ ମା'ଙ୍କର ଦର୍ଶନ କରବାର୍ ଲାଗି। ଲୋକମାନକର୍ ବିଶ୍ୱାସ ଥିସି କି ଇ ମନ୍ଦିରକେ ଆସିକରି କେହି ବି ଯଦି ମାନସିକ କରେ ତ ସେତାର୍ ମାନସିକ ପୁରା ହେସି। ଛତିଶଗଡ଼, କୋଲକାତାରୁ ବି ଲୋକମାନେ ଆଏସନ୍ ଇନକେ ଦର୍ଶନ କରବାର୍ ଲାଗି। ଇନୁ ବର୍ଷେରେ ଦୁଇଥର ମା'ଙ୍କର ବହୁତ ଧୁମଧାମ ସେ ପୂଜା ହେସି। ଶ୍ରାବଣର ଉଆଁସ ଆଉ ମଗଶିରର ଉଆଁସ ସରଲେ ଇ ଦୁଇଟା ପୂଜା ହେସି। ଆଉ ହେନ୍ତେ ବି ଶନିବାର ଆଉ ମଙ୍ଗଳବାର ଦିନ ଲୋକମାନେ ବହୁତ ଆଏସନ୍। ଆମର୍ ଲରପଙ୍ଗ ଗାଁର ଜାକର ହୃଷିକେଶ ନାୟକ ଇନୁ ପୂଜା କରସନ୍। ସେ ଇ ମନ୍ଦିର ବାରେରେ ଗୁଟେ କିମ୍ବଦନ୍ତୀଟେ କହିଛନ୍। ସେ କିମ୍ବଦନ୍ତୀଟା ମୁଇଁ ଏବେ ଆପଣମାନକୁ କହେମି। 400 ସାଲ ଆଗରୁ ଇ ଜାଗାଟା ଗୁଟେ ବଡ଼ ଆଉ ଘନା ଜଙ୍ଗଲ ଥିଲା। ନନ୍ଦ ଜାକର ବୋଲି ଗୁଟେ ଲୋକଟେ ଲରପଙ୍କରେ ରହୁଥିଲେ। ସେ ଦିନେ ଇ ଘନା ଜଙ୍ଗଲକେ ଆଇଥିଲେ କେନ୍ଦା ଫଲ୍ ଖୁଜି। ଖୁଦୁଥିଲେ, ଖୁଦୁଥିଲେ, ଗୁଟେ ରକ୍ତର ଧାରିଟେ ଆଏଲା। ବେଲେ ନନ୍ଦ ଝାକର ପୁରା ଡରିଗଲେ ଆଉ ସେ ତାଙ୍କର୍ ଘରକେ ଦୌଡ଼ଲେ। ସେହି ଦିନ ରାତିରେ ସେ ଗୁଟେ ସପନାଟେ ଦେଖଲେ। ଦେଖଲେ କି ଅନ୍ଧାରପାଟ ମା ସେ ତାଙ୍କୁ କହୁଛନ୍, ଯେନୁ ସେ ରକ୍ତର ଧାରିଟା ଆଏଲା, ସେନୁ ଏକା ତୁଇ ମତେ ଆଜଠାନୁ ପୂଜା କରବୁ। ବେଲେ ସେ ଡରିଗଲେ ଆଉ ଆର ଦିନରୁ ଏକା ସେ ଗୁଟେ ପଥରଟେ ରଖଲେ ଆଉ ସେ ଦିନ ସେନୁ ପୂଜା କଲେ। 2-3 ଦିନ ପୂଜା କଲେ। ପୂଜା କରୁ କରୁ ସେ ତାଙ୍କର୍ ଘରକେ ଗଲେ। ଘରୁ ତାଙ୍କୁ ମନେ ପଡ଼ଲା କି ସେ ତାଙ୍କର୍ ଗଡୁ ସେ ଜାଗାରେ ନ ଭୁଲି ଯାଇଛନ୍। ଯେନ୍ତା ଏକା ସେ ଆଏଲେ, ମା ଅନ୍ଧାରପାଟ ଇନୁ ପ୍ରକଟ ହେଲେ ଆଉ କହେଲେ, ମୁଇଁ ତୋର୍ ପୂଜାରୁ ବିଲକୁଲ ଭି ଖୁସ୍ ନାଇନ। ସେନ୍ତା କହିକରି ସେ ଗଡୁଟା ସେ ଗୁଟେ ଜାଗାରେ ଫିକିଦେଲେ। ଯେନ୍ତା ଏକା ଫିକିଦେଲେ, ପାଞ୍ଚଟା ଗଛ୍ ଉଗିଗଲା। ଉଗିଗଲା ବେଲେ ସେ କହେଲେ, ଯେନୁ ସେ ପାଞ୍ଚଟା ଗଛ୍ ମାନେ ଉଗଲା, ସେନୁ ଏକା ତୁଇ ମତେ ଆଜଠାନୁ ପୂଜା କରବୁ। ବେଲେ ସେ ଡରିଗଲେ ଆଉ ସେନୁ ସେ ପଥରଟା ରଖିକରି ସେ ତାଙ୍କୁ ପୂଜା କଲେ। ଆଉ ଦେଖୁନ୍, ଇଟା ଏକା ସେ ଜାଗା ଏ, ଆଉ ଇନୁ ଏକା ଆଜ୍ ତକ୍ ମା ଅନ୍ଧାରପାଟ ବସିକରି ପୂଜା ପାଉଛନ୍। ସରକାରର ନଜର ଏବେ ତକ୍ ଇ ଜାଗା ଉପରେ ନାଇଁ ପଡ଼େ, ସେଥିର୍ ଲାଗି ଇଟା ଗୁଟେ ମନ୍ଦିର ନାଇଁ ବନି ପାରେ। ମୁଇଁ ସରକାରକେ ରିକ୍ୱେଷ୍ଟ କରୁଛେଁ କି ପ୍ଲିଜ୍ ଇ ଜାଗା ଉପରେ ଟିକେ ନଜର ଦଉନ୍। ଇଟା ଥିଲା ପାଞ୍ଚଟା ଗଛ୍, ବର୍, କୁରୁଡୁ, ଭେରୁ, କୁରୁଆ, ମହୁଲ ଗଛ୍ ତଲେ ଥିବା ମା ଅନ୍ଧାରପାଟଙ୍କର ମନ୍ଦିର। ଆଉ ମୋର୍ ଇ ଭିଡିଓଟା ଆପଣମାନକୁ କେନ୍ତା ଲାଗଲା, କମେଣ୍ଟରେ ନିଶ୍ଚୟ ବତାବେ। ଆଉ ମୋର୍ ଇ ଭିଡିଓଟାକେ ବି ଲାଷ୍ଟ ତକ୍ ଦେଖବାର୍ ଲାଗି ଆଉ ମୋର୍ ଇ ଚ୍ୟାନେଲ୍ ସାଙ୍ଗେ ବି ଜୁଡ଼ବାର୍ ଲାଗି ବହୁତ ବହୁତ ଧନ୍ୟବାଦ।